ଧାନ ନିଉ କାରଗେ ରେ? କିଏ ଘିନିଦେଲେ? ମାମା ଘିନିଦେଲେ। ହେଲୋ ଫ୍ରେଣ୍ଡସ୍, ସବକୁ ମୋର ଜୁହାର। ଆଶା କରୁଛେଁ ଆପଣ ମାନେ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ। ଭିଡିଓ ମାନେ ତ ବହୁତ ଲେଟ୍ ହେଇଯାଉଛେ, ସେଥିର୍ ଲାଗି ଟିକେ ମାଫ କରିଦେବେ ଆଉ ଆଡଜଷ୍ଟ କରିନେବେ। ଆଉ ଏଇଟା ଆହାନାର ବର୍ଥଡେ ଦିନର ଭିଡିଓ, ଯେନ୍ଟା କି 12 ମାର୍ଚ୍ଚର। ତ ଆମେ ବର୍ଥଡେ କେନ୍ତା ସେଲିବ୍ରେଟ କନୁ ଆଉ ବର୍ଥଡେରେ କେନ୍ କେନ୍ ଟେମ୍ପଲ ଗନୁ, ତ ଚାଲୁନ୍ ଆଜି ଆପଣ ମାନଙ୍କର ସାଙ୍ଗେ ସେଟା ସେୟାର କରମି। ଆଉ ଆପଣ ମାନେ ଟିକେ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ଭିଡିଓ ଭଲ ଲାଗିଲେ ଲାଇକ୍ ସେୟାର ଗୁଟେ କରିଦେବେ। କାହିଁ ଯାଉଛୁ ବିଟୁ? ମନ୍ଦିର ଯାଉଛୁ। ଆଜି ଆହାନାର କାଣା ଅଛେ? ହ୍ୟାପି ଟୁଟୁ। କାହାର ବର୍ଥଡେ ଅଛେ ଆଜି? Happy birthday to you. Thank you କହ। ୱେଲକମ୍। ତ ଏଇନା ଏବେ ଆମେ ଇଟା ଟେମ୍ପଲକେ ପହଞ୍ଚି ଗନୁ, ଆଉ ଇଟା ହଉଛେ ଶ୍ରୀ ଶ୍ରୀ ଚମ୍ପକ ଡାମା ସ୍ୱାମୀ ଟେମ୍ପଲ, ଯେନ୍ଟା କି ପାହାଡ଼ ଉପରେ ବି ଅଛନ୍ ଲକ୍ଷ୍ମୀ ଆଉ ତଲେ ଅଛନ୍ ବିଷ୍ଣୁ ଭଗବାନ। ନା, ଓମ୍ କର୍ମା। ଦେଖ, କେତେ ମଙ୍କି ନେଇଯିବେ ରେ ମଙ୍କି। ଚଲ ବେଟୁ, ଚଲ, ଆଗେ ଚଲ। ଓମ୍ କର୍ମା ବେଟା। ତ ଇନ ଏବେ ଇଟା ଆମେ ଦର୍ଶନ କରି ସାରଲୁନ, ଆଉ ଫୋନ ଏଲାଉ ନି ଥି ମନ୍ଦିର ଭିତରେ। ଆଉ ଇ ମନ୍ଦିରଟା ଦେଖୁନ୍, ପଥର ପଥରରେ କେତେ ସୁନ୍ଦରରେ ବନିଛେ। ନେକ୍ସଟ ଟାଇମ ଆସିଥିଲି ଯେ ଭିତରେ କ୍ଲୋଜ ଥିଲା, ଦର୍ଶନ ନାଇଁ କରିପାରି, ଆଉ ପାହାଡ଼ ଉପରେ ବି ମନ୍ଦିର କ୍ଲୋଜ ଥିଲା, ବସ୍ ଖାଲି ବୁଲିକରି ଗନୁ। ଆଉ ଇଥର ପୁରା ବହୁତ ମସ୍ତରେ ଦର୍ଶନ କଲୁ। ଆଉ ପାହାଡ଼ ଉପରେ ଅଛନ୍ ଲକ୍ଷ୍ମୀ ମାତା ଆଉ ତଲେ ଅଛନ୍ ବିଷ୍ଣୁ ଭଗବାନ। ତ ଇନ ଆହାନା ତ ବହୁତ ଭଲରେ ଚଢ଼ଲା, ପାହାଡ଼ ଚଢ଼ିକରି ଯିବାର ପଡ଼ବା, ପ୍ରାୟ 150-200ଟା ପାଉଁଛ ହେବା, ଚଢ଼ିଗଲା, ଉତରି ଆସଲା ବି, କିଛି ବି ତାହାକେ ପ୍ରୋବ୍ଲେମ ନାଇଁ ହୁଏ। ଆଉ ବାପା ଇନ ଚଢ଼ି ନାଇଁ ପାରି, ବେଲେ ଏଜର ଫରକ ଦେଖୁନ୍। ଆଉ ଉପରର ଭ୍ୟୁ ନା ବହୁତ ହି ଭଲ୍ ଲାଗ୍ସି, ଦେଖି ପାରୁଥିବେ ଇନ ଉପରକେ ଆମେ ଅଧା ଉପରକେ ପଲେଇ ଆସିଛୁଁ, ଆଉ ପୁରା ବେଙ୍ଗଲୋର ପୁରା ସହର ଦିଶସି ଉପରୁ, ଆଉ ବହୁତ ବଢ଼ିଆ ଲାଗ୍ସି, ବହୁତ ହାୱା ଆସୁଥିସି। ଖରା ହଉଥିଲା ଯେନ୍ ଟାଇମରେ ଯାଇଥିଲୁ, ବାକି ଆମକୁ ଖରା ବି ନି ଚଉଥି, ବହୁତ ସୁନ୍ଦର ଲାଗଲା ପୁରା। ଆଉ ବେଙ୍ଗଲୋରର ୱେଦର ତ ହେନ୍ତା ଏକା ଥଣ୍ଡା। ଆଉ ବେଙ୍ଗଲୋରରେ ଯେନ୍ମାନେ ଅଛନ୍, ଥରେ ନିଶ୍ଚୟ ମନ୍ଦିରକେ ଭିଜିଟ କରୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଆହାନାକେ ଦେଖୁନ୍ ଇନ କେତେ ସ୍ପିଡ ପୁରା ଚଢ଼ି ଆସୁଛେ ମାର୍ ହାତକେ ଧରିକରି, ଆଉ ସେ ଏକା ମାକେ ଆନଲା। ମା ବି ନାଇଁ ଯା କହୁଥିଲେ, ଚଢ଼ି ନାଇଁ ପାରେ କହୁଥିଲେ, ବାକି ତାର୍ ଲାଗି ଏକା ଆସଲେ। ଆଉ ଇଟା ଆମେ ଫାଇନାଲି ଇନକେ ପହଞ୍ଚି ଗଲୁନ। ଆଉ ଖରା ଟିକେ ଟିକେ ହଉଥିଲା, ଆଉ ଭଲ୍ ବି ଲାଗୁଥିଲା, ଖରା ନି ଚଉଥି। ଆଉ ଇଥର ଭଲସେ ମନ୍ଦିର ଟିକେ ଦର୍ଶନ କରି ହେଲା। ତ ଚାଲୁନ୍, ଭିତରେ ତ ଫୋନ ଏଲାଉ ନିନ। ତ ଦେଖୁନ୍, ଇନ ଭ୍ୟୁ ଟିକେ ଦେଖୁନ୍, କେନ୍ତା ଲାଗୁଛେ ଯେ ଆପଣ ମାନେ କମେଣ୍ଟରେ କହେବେ। ଭଲ୍ ଲାଗିଲେ ଲାଇକ୍ ସେୟାର ଗୁଟେ କରବେ, ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ ଗୁଟେ କରିଦେବେ, ଆଉ ଆହାନାକେ ବହୁତ ସାରା ବ୍ଲେସିଂ ଦେବେ। ଯେହେତୁ ଭିଡିଓ ତ ଟିକେ ଲେଟ୍ ହେଇଗଲାନ, ଟିକେ ଆଡଜଷ୍ଟ କରିଦେବେ। ଆଉ ଆଗକେ ବି ବହୁତ ଭଲ୍ ଭଲ୍ ଭିଡିଓ ମାନେ ଆସବା, ଆଉ ଗୁଟେ ଦୁଇଟା ଜାଗା ଆମେ ଯାଇଛୁଁ, ତ ସେଟା ମାନେ ସବୁ ଆପଣ ମାନଙ୍କର ସାଙ୍ଗେ ସେୟାର କରମି ଧୀରେ ଧୀରେ। ଆପଣ ମାନେ ମୋର୍ ଚ୍ୟାନେଲରେ କଣ୍ଟିନ୍ୟୁ ଥାଉନ୍, ଆଉ ସବୁ ଭିଡିଓକେ ଏନ୍ତା କଣ୍ଟିନ୍ୟୁ ଦେଖୁଥାଉନ୍। ତ ସେନୁ ଆମେ ଦର୍ଶନ କରି କରି ପଲେଇ ଆସ୍ନୁ ସିଧା ଶ୍ରୀ ଶ୍ରୀ ଆଶାପୁରା ମାତାଜୀ ମନ୍ଦିର। ଆମେ ଯେନ ରହେସୁଁ ସେନୁ ବେଶୀ ଦୂର ନାଇଁ ସେ, ଏନ୍ତା 6-7 କିଲୋମିଟର ହେବା। ତ ଇନ ବି ଆମେ ଏନ୍ତା ଭଲରେ ଦର୍ଶନ କଲୁ, ଭୋଗ ବି ଖାଇଲୁ, ଆଉ ସବୁ କିଛି ଭଲ୍ ଚାଲିଥିଲା। ତାପରେ ଇନ ଆମକୁ ଗୁଟେ ବହୁତ ସ୍ୟାଡ୍ ନ୍ୟୁଜ୍ଟେ ଶୁନବାର୍ ଲାଗି ମିଲଲା, ଯେନ୍ଟା କି ଭାଇର ଏକ୍ଜାମ କ୍ୟାନସେଲ ହେଇଗଲା, ନିଟ୍ ଏକ୍ଜାମ ଆଉ ଥରେ ଦେବାକେ ପଡ଼ବା ବୋଲି ନ୍ୟୁଜ୍ରେ ଆସଲା। ବେଲେ ହେତ୍କି ଆଉ କାହାର ମୁଡ୍ କାମ ନି ଦେଲାନ। ବାକି ଇନ ଦେଖୁନ୍, ଇଟା ସବୁ ମୁଇଁ ଭୋଗ ଆନିଥିଲି, ଯେନ୍ଟା କି ସୁଖା ନଡ଼ିଆ ଭୈରବଜୀରେ ଲାଗ୍ସି, ମାତାନ ଉନ୍ନି ଲାଗ୍ସି। ତ ଇନ ଇଟା ଭାଇ ତା ଆଶାପୁରା ମାତା ଦେବୀନ ଯେନ୍ଟା କି ନିଜର ମନର କଥା ଲେଖିକରି ଜଣାଲେ ସେ ମାତା ପୁରା କରସନ୍ ବୋଲିକରି ସେନ ଲେଖୁଥିଲା। ଆଉ ଇଆଡ଼େ ଇଟା ଟିକେ ଦର୍ଶନ କରିକରି ଆହାନା ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ କରୁଥିଲା। କିଏ ଜାନିଥିଲା ଯେ ଟିକେ ଭିତରେ କେତେ କାଣା ହେଇଯିବା, ଟିକେ ଭିତରେ ସମସ୍ତେ ପୁରା ସବକର ମାଇଣ୍ଡ ପୁରା ଚେଞ୍ଜ ହେଇଗଲା 2 ସେକେଣ୍ଡରେ। ଇଟା ତାର ଆଗଲର ଭିଡିଓ। ତ ଦର୍ଶନ କଲୁ, ଟିକେ ଖେଲଲୁ, ବୁଲଲୁ, ଫଟୋ ଭିଡିଓ ଉଠାଲୁ, ତାପରେ ଭୋଗ ଖାଇଗଲୁ। ଆଉ ତାପରେ ଭୋଗ ଖାଇକରି ଆସିଲା ପରେ ହିଁ ଜଣା ପଡିଲା କି ଏକ୍ଜାମ କ୍ୟାନସେଲ ହେଇଗଲା ବୋଲିକରି। ଭଲ ଲାଗଲା କି ରେ? ହେଁ, ମାମା କେନ୍ତା ଝୁଲେଇ ଦେସି ଦେଖଲୁ? ମନ୍ଦିରର ପଛାଡ଼େ ଇଟା ଆଶାପୁରା ଭଣ୍ଡାରୀ, ଯେନ୍ଟା କି ପୁରା ବିନା ପିଆଜ ଲେସୁନର ଭୋଗ, ପୁରା ବହୁତ ଟେଷ୍ଟି ଲାଗ୍ସି। ଆଉ ଇନ ଇଟା ପର୍ଚି କାଟବାର୍ ଲାଗି ପଡ୍ସି, ଯେତେ ଜଣକେ ସେତେଟା ପର୍ଚି, ଆଉ ନିଜର ଇଚ୍ଛାରେ ଦେଇ ପାରଲେ 10, 20, 50, 100 ଯେତେ ବି ଦେଇ ପାରଲେ। ଆଉ ଇଟା ଇନର ଭୋଗ, ମୋର୍ ମୋବାଇଲରେ ଆଉ ଚାର୍ଜ ନି ଥେନ, ଆଉ ଭିଡିଓ ନି ହଉଥେନ। ଇନ ବହୁତ ବଢ଼ିଆ ଦେସନ୍, ରୁଟି, ସବଜି, ମିକ୍ସଚର, ମିଠା, ସାମ୍ବର, ରାଇସ୍, ବହୁତ ହି ଟେଷ୍ଟି ଲାଗ୍ସି ବିନା ପିଆଜ ଲେସୁନରେ। ଥରେ ଥରେ ଭୋଗ ଖାଇବାର କଥା। ତ ଭୋଗ ଖାଇକରି ଆସ୍ଲା ପରେ ଇନ ସମସ୍ତେ ବସିକରି ଚିନ୍ତା କରୁଛୁଁ କାଣା କରାଯିବା ବୋଲିକରି। ଆର୍ ବାପା ତ ପୁରା ଏବେ ସନ୍ଧ୍ୟାରେ ଏକା ପଲେଇ ଯିମୁ ନା ବୋଲି ଭାବୁଥିଲେ। ବାକି କାଣା ଏଟା ବଲାଙ୍ଗୀର କି ପାଟନାଗଡ଼ ଯେ ସାଙ୍ଗେ ସାଙ୍ଗେ ପଲେଇ ଯିବେ, ଏତ୍କି ଦୂର୍‌କେ ଆଇସଛନ୍। ତ ସାଙ୍ଗେ ସାଙ୍ଗେ ଫେର୍ ବି ଭାଇ ପଲାଲା, ଆଉ ନେକ୍ସଟ ଭିଡିଓରେ ତାହାକେ ଦେଖି ନାଇଁ ପାରନ, ଇ ଭିଡିଓରେ ଲାଷ୍ଟ ହି ଦେଖବେ। ତାପରେ ଘରକେ ଆସିକରି ଇଟା ଆମେ ବର୍ଥଡେର ଲାଗି ରେଡି ହେଇଗନୁ। ଇଟା ଆହାନାର ଡ୍ରେସ୍ ଆସିଥିଲା, ତାର୍ ଦିଦି ଦାଦା ଆନିଥିଲେ। ଆଉ କାହାରିର୍ ମନ୍ ତ ଭଲ୍ ନି ଥାଇ, ବାକି କାଣା କର୍ମା, ଆଗ୍ଲିରୁ ବୁକିଂ କରିଦେଇଥିଲେ ଗଡ୍ ସେଲିବ୍ରେସନରେ। ଆଉ ମୁଇଁ ତ ଆଗ୍ଲିରୁ ଏକା ମନା କରିଥିଲି, ଘରେ କେକ୍‌ଟେ ଆନିକରି କାଟିଦେମା କହୁଥିଲି, ବାକି ସେ ଏକା ନାଇଁ ମାନଲେ। ଆଉ ଯିମା ଟିକେ ବୁଲିକରି ଆସ୍ମା ବେଲେ। ଆଉ ଇନ ସବୁ ଛୁଟିର ଲାଗି ଛୁଆମାନେ ସବୁ ଘରକେ ପଲେଇ ଯାଇଥିଲେ, ତାକର୍ ଗାଁ ମାନେ ପଲେଇ ଯାଇଥିଲେ ବେଲେ କିହେ ନାଇନ, ଭଲ୍ ନାଇଁ ଲାଗେ। ଛୁଆମାନେ ଥିଲେ ଭଲ୍ ଲାଗିଥିତା ବଏଲେ, ଆଉ ଆମେ ବାହାରକେ ଟିକେ ଯିମା, ବୁଲି ବୁଲା କରି ଆସ୍ମା ବଏଲେ। ଆଉ ଇଟା ଦେଖୁନ୍, ଆମେ ଇନକେ ପହଞ୍ଚି ଗନୁନ ଗଡ୍ ସେଲିବ୍ରେସନ୍‌କେ। ତ ଇନ ଏନ୍ତା କିଛି ଭ୍ୟୁ ଥିଲା, ବହୁତ ବଢ଼ିଆ ସେ ଡେକୋରେଟ୍, ଆଗ୍ଲିରୁ ହିଁ ଡେକୋରେଟ୍ କରା ହେଇଥିସି ନ, ବାସ୍ ଖାଲି ଚାର୍ଜିଂ ଥିସି, ଟାଇମିଂ ଥିସି। ଆମରଟା 6-7 ବଜେରୁ 8-9 ବଜେ ତକ୍ ଥିଲା। ତ ଇନ ଆମେ ବର୍ଥଡେ ସେଲିବ୍ରେଟ୍ କଲୁ। କେକ୍ କଟିଂ କରବା। Happy birthday. Happy birthday to you. Happy birthday to you. Happy birthday, Ahana ଦିଦି। Happy birthday to you. Ahana ଦିଦି, happy birthday to you. Ahana ଦିଦି। କାଟରେ ଯାଉ ପଡ଼ିବା। ଏଇଟା ହାତ। ଇଏ ଖା। ଆଉ ଟିକେ ଖାଇବୁ ଦେ, ଟିକେ ଖାଇଦେ, ଆଜି ଲାଷ୍ଟ। ଦେଖ। ମମ୍ମି କେ? ଦେଖୁ ଦେଖୁ ପୁରା 2 ବର୍ଷ କମ୍ପ୍ଲିଟ୍ ହେଇଗଲା। ଆଉ କେତେ ଜଲ୍ଦି ପୁରା ଟାଇମ୍‌ଟା ପଲେଇ ଯାଉଛେ, ପୁରା ଦୌଡ଼ି ତେଲ୍। ସବୁ କିଛି ସୋର୍ କଲେ କାଲି ଭଲିଆ ଲାଗୁଛେ, ଆଉ ଫ୍ୟୁଚର୍‌କେ ଭାବଲେ ନା ବହୁତ ହି ଇମୋସନାଲ୍ ଲାଗୁଛେ। ଆଉ ସମସ୍ତେ ଟିକେ ଆହାନାକେ ବ୍ଲେସିଂ କରବେ ହେଁ, ଆଉ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟରେ କହବେ। ଧୀରେ ଧୀରେ। ଧୀରେ ଧୀରେ, ପୁଛିଦେଲା। ବାହାରେ ଅଛି ଗୋ, ଫେର୍ କେଁ ତ? ଏଇଟା। ତାହେଲେ ତମର ମୁଡ୍ ଖରାପ ହେଇଗଲା ଭଲ। ଆଉ ଛୁଆର ଖୁସିର ଲାଗି ଇନ ସମସ୍ତେ ତାର୍ ସାଙ୍ଗେ ଡ୍ୟାନ୍ସ କଲୁ। ଆଉ ସେ ସବକେ ଡାକି ଡାକି ପୁରା ଡ୍ୟାନ୍ସ କଲା, ମମି, ଡାଡି, ଦାଦା, ଦିଦି ସମସ୍ତଙ୍କେ। ଆଉ ଇନ ମହେଶର ମିଟିଂ ହେଇଥିଲା ବେଲେ ସେ ମିଟିଂକେ ପଲେଇ ଯାଇଥିଲା। ଆଉ ଏତେ ଡ୍ୟାନ୍ସ କରିଛେ ଯେ ନାଇଁ କହୁନ, ପୁରା ମୁଇଁ ଭିଡିଓରେ ଟିକେ ଟିକେ ଖାଲି ଏଡ୍ କରିଦେଇଛେ। ପୁରା ଫାର୍ଷ୍ଟରୁ ଲାଷ୍ଟ ତକ୍ ବହୁତ ଡ୍ୟାନ୍ସ କରିଛେ ସବକର୍ ସାଙ୍ଗେ, ସବକୁ ଡାକି ଡାକି। ପୁରା ବହୁତ ଜୋଶ ଥିଲା ତାର୍ ଡ୍ୟାନ୍ସ କରବାର, ବହୁତ ଜୋଶ ପୁରା। ଡ୍ୟାନ୍ସ ବେଲେ ପୁରା ତାର୍ ଫେଭରେଟ୍ ଡ୍ୟାନ୍ସ ସଙ୍ଗ ପୁରା ବେଲେ ତାର୍ ପୁରା ଗୀତ ବାଜିଗଲା ବେଲେ ସେ ଆଉ ରହି ନି ପାରେନ, ପୁରା ବହୁତ ଡ୍ୟାନ୍ସ କରସି ସବୁବେଲେ। ଘରେ ବି ଡ୍ୟାନ୍ସ କରୁଛେ। ତୁଇ ଏକଲା ନାଚ ବେଟା, ତୁଇ ଏକଲା ନାଚ। ମୁଇଁ ଅଧା ହେଇଗନି ନ, ଅଧା ହେଇଗନି ନ। ଡାଡ଼ିକେ ନାଚ, ଡାକି ନା, ମୁଇଁ ଅଧା ହେଇଗନି। ନାଚବୁ ଯା ସୁନା, ତୁଇ ଯା। ହଁ, ଦିଦି ଡାକୁଛନ୍, ଯା। ଡ୍ରେସ୍ କମ୍ଫର୍ଟେବଲ୍ ଲାଗୁଛି ବୋଲି ଚୁପ୍। ଆ ଦାଦା, ଆ ଦାଦା। ଆସ ବଲ୍। ଆସ ଦାଦା, ନାଚି ଆସ। ଆ ବାବା, ନାଚି। ଆ କର। ବାବୁ। ବୁଆ, କାଣା ଗୋ? ଦେଖେଇ ଦେ ମାକେ। କାଣା ଦେଖେଇ ଦେ ମାକେ। ହଁ, ଦେଖମା କି? ବୁଆ। କାଣା? ପଇସା ନେ। ତନିଷ୍କରୁ ଆନିଛୁ ଆଜି। ହେଥିର୍ ଲାଗି ଏତେ ଲେଟ୍। ଛୋଟ ରେ ଗିଫ୍ଟ। ଯା, ଦାଦାକେ ଦେଖେଇ ଦେବୁ ଯା, ମୋର୍ ଗିଫ୍ଟ ବୋଲବୁ ଯା। ତ ଇନ ଏବେ ଇଟା ଆମେ ବର୍ଥଡେ ସେଲିବ୍ରେସନ୍ କରି କରି ଗୁଟେ ରେଷ୍ଟୁରାଣ୍ଟକେ ପଲେଇ ଆସ୍ଲୁ। ଟାଇମ୍ ବି ବେଶୀ ହେଇଯାଇଥିଲା ନ, 10 ପାଖାପାଖି ହେଇଯାଉଥିଲା ନ। ଆଉ ଯେହେତୁ ମଙ୍ଗଳବାର ଥିଲା ବେଲେ ଆମର୍ ଭେଜ୍ ଖାଇବା ଥିଲା, ଆମେ ଦୁଇ ଜଣ ବାପା କରି ଭେଜ୍ ଖାଇଲୁ, ଆଉ ମା ଆଉ ଭାଇ କରି ନନଭେଜ୍ ଖାଇଲେ। ତ ଇନ ଆମେ ମଗେଇଥିଲୁ ଲଚ୍ଛା ପରଠା, ମସରୁମ୍ ଆଉ ଚିକେନର ଗୁଟେ ଲଲିପପ୍ ଆଉ ଫ୍ରାଏ ରାଇସ୍, ଏତ୍କି ହିଁ ଖାନା। ବେଶୀ ତ ଖାନା ପିନା ନାଇଟ୍ରେ ଖାଇ ନି ହୁଏ ବେଲେ ଟିକେ ଟିକେ ଜଷ୍ଟ ଖାଇକରି ପଲେଇ ଆସ୍ବାର୍ କଥା। ଆଉ ଟାଇମ୍ ହେଇଯାଇଥିଲା ନ, ହେଥିର୍ ଲାଗି ଏକା। ତ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଭଲ୍ ଲାଗଲେ ଲାଇକ୍ ସେୟାର ଗୁଟେ କରିଦେବେ। ଆଉ ଏତ୍କି ଥିଲା ଭିଡ଼ିଓ। ତାପରେ ଇନ ଦେଖମା ଆହାନାକେ କାଣା କାଣା ଗିଫ୍ଟ ମିଲଲା ଯେ ଚାଲୁନ୍ ଆପଣମାନକର୍ ସାଙ୍ଗେ ସେୟାର କରମି, ବର୍ଥଡେର ଗିଫ୍ଟ ସବୁ ଦେଖାମି। ତ ଇନ ଇଟା ନା ଗୁଟେ ଗାଡ଼ିଟେ ମଗେଇ ଦେଇଥିଲା ଆହାନାର ମାମା, ଆଉ ତାର୍ ବର୍ଥଡେ ଦିନ ନାଇଁ ଆସି 8 ଦିନ ପରେ ଆସ୍ଲା। ବର୍ଥଡେ ଦିନ ଆଇଥିଲେ ଟିକେ ଭଲ୍ ଲାଗିଥିତା। ମା, କେନ୍ତା ହଉଛେ ବସବାର୍ ଲାଗି ଏଟା? କାଁ ଏଟା? ଯାଇ। ଏ ଅଂଶ ଭାଇକେ ପରେ ଦେବେ। ଅଂଶ ଭାଇ ନା ତ ଅଛେ ନା ବଲ୍। ବେଲେ ଭାଇ ଇଟା ଆହାନାର ଲାଗି ତାର୍ ବର୍ଥଡେ ଗିଫ୍ଟ ମଗେଇଥିଲା, ବେଲେ ବର୍ଥଡେ ଦିନ ନାଇଁ ଆସ୍ଲା, 8 ଦିନ ଲେଟ୍ ପରେ ଡେଲିଭରି ହେଲା। ଆଉ ଇନ ବ୍ୟାଟେରୀ ଲାଗଲା, ଗୀତ ବାଜିଲା, ବେଲେ ଆହାନା ବହୁତ ଖୁସ୍ ହଉଥିଲା ଦେଖିକରି। ଗାଡ଼ି ତାହାକେ ସବୁରୁ ବହୁତ ଭଲ୍ ଲାଗଲା। ଆଉ କାଣା କାଣା ଗିଫ୍ଟ ଅଛେ ଯେ ଚାଲୁନ୍ ଆପଣମାନଙ୍କୁ ଆଗକେ ଆଗକେ ସେୟାର କରମି। ତ ଦେଖୁନ୍, ଇନ ଏତେଟେ ଆହାନାକେ ଇଟା ଗିଫ୍ଟ ମିଲିଥିଲା। ଆଉ ମୁଇଁ ଆନିଥିଲି ଆହାନାର ଲାଗି ଇୟରିଙ୍ଗ, ତାର୍ ଡାଡି ଆନିଥିଲେ ଗୋଟେ କଏନ୍ଟେ। ଆଉ ଦେଖୁନ୍, ଇଟା ମୁଇଁ ବନାବାର୍ ବେଲେ ବର୍ଥଡେରେ ଏକା ତାହାକେ ଲଗାମି ବୋଲିକରି ଇଟା ମୁଇଁ ଘରୁ ବନେଇକରି ଆନିଥିଲି। ଆଉ ତାର୍ ଡାଡି ଇଟା କଏନ୍ ଦେଇଥିଲେ ଗୁଟେ, ଆଉ ଇଟା ତାର୍ ଦିଦି ଦାଦା ଦେଇଥିଲେ ଡ୍ରେସ୍, ଆଉ ଇଟା ଡଲ୍ଟେ ପଠେଇ ଦେଇଥିଲା ଆମର୍ ଅଂଶ, ଆହାନାର ଭାଇ। ଆଉ ଇ ଡଲ୍ ଦୁଇଟା ଦେଇଥିଲେ ଆମର୍ ସାଇଡ଼୍ରେ ଅଛନ୍, ଆହାନା ସାଙ୍ଗେ ବହୁତ ଟାଇମ୍ ଖେଲସି ସେ, ଏଟା ତାର୍ ବର୍ଥଡେରେ ଗିଫ୍ଟ ପଠେଇଥିଲା। ତ ଏତ୍କି ଥିଲା ଆହାନାର ଗିଫ୍ଟ। ଆଉ ଇନ ଶୁଇଛେ ଆହାନା, ବେଲେ ତାହାକେ ଇଟା ଲଗେଇ ଦେଇଛୁଁ, କାରଣ ଟା ଶୁଇଲା ବେଲେ ହିଁ ସେ ପିନ୍ଧବା ଭଲସେ, ବାକି ଟାଇମ୍ରେ ତ ଲଗେଇ ହୁଏନି। ଆହାନା ନ୍ୟୁ କାର୍ କେ ରେ, କିଏ ଘିନିଦେଲେ? ମାମା ଘିନିଦେଲେ ବେଟା। ମାମାକେ thank you କହିଲୁ? ଆର୍ ତୋର ନ୍ୟୁ ଇୟରିଙ୍ଗ କିଏ ଘିନିଦେଲେ? ଇଏ ଆହାନା ନ୍ୟୁ କାର୍। ଇଏ ଆକ୍ସିଡେଣ୍ଟ ହେଇଗଲା। ଏ ତୋର ଇୟରିଙ୍ଗ ଟିକେ ଦେଖେଇ ଦେ ମତେ ରେ, ତୋର ଇୟରିଙ୍ଗ କେନ୍ତା ଦିଶୁଛେ ଗା? ଆହାନା ଇୟରିଙ୍ଗ ନ୍ୟୁଟା, ଗାଡ଼ି ନ୍ୟୁଟା। ଇଏ ଭଲ୍ ଲାଗୁଛେ କାର୍? ନ୍ୟୁ କାର୍ ଭଲ୍ ଲାଗୁଛେ? ମାମା ଏଠି thank you କହିଦେ, ଶୁନବା ମାମା ଇନ ମୋବାଇଲରେ। Thank you ମାମା ବୋଲ ଦେ। ମାମା ଘିନିଦେଲା ଯେ thank you କହ। ଆହାନା ତ ଗାଡ଼ି ଚଲେଇ କରି ବହୁତ ହି ଖୁସ୍ ହେଲା। ଆଉ ଭିଡ଼ିଓକେ ଚାଲୁନ୍ ଏଣ୍ଡ କରୁଛେଁ ମୁଇଁ। Bye bye.